Hi friends, welcome my YouTube channel. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମସ୍ତ ଥିବେ। ତ ଆଜି ମୁଇଁ ସକାଲୁ ଜଲ୍ଦି ଗାଧି ଗୁଧା କରି ରେଡ଼ି ହେଇଯାଇଥିଲି, କାଏଁ ନା ଆଜି ମତେ ଘର୍ ଯିବାର ଅଛେ। ତ ଆଜି ବହୁତ ଖୁସ୍ ବି ଲାଗୁଛେ, ବହୁତ ଦିନ ପରେ ଏକା ମୁଇଁ ଇଟା ଘର୍ ଯାଉଛେଁ। 4 ମାସ୍, 5 ମାସ୍ ହେଇଯାଇଥିବା କି ମୁଇଁ ଘର୍ ନି ଯାଇଥେ। ତ ଆଜି ଇଟା ବାହାରୁଛେଁ ଘର୍ ଯିବାର୍ ଲାଗି, କାଏଁ ନା ଏବେ ଘର୍ ବନା ଚାଲିଛେ, ହେଥିଲାଗି ଏକା ମୁଇଁ ଘର୍ ନି ଯାଉଥେ। ବାହାରଲି ଏବେ ଇଟା ଯିବାର୍ ଲାଗି। ତ ମୁଇଁ ଅଟୋରେ ଏକା ମୁଇଁ ପଲେଇ ଆସ୍ଲି, କାଏଁ ଯେ ନା ଟାଇମ୍ ହେଇଯାଇଥିଲା ନା, ଘର୍କେ ବି ଟିକେ ଜଲ୍ଦି ଯିବାର୍ ଥିଲା, ପହଞ୍ଚିବାର୍ ଥିଲା। ଭାଇ କାଏଁ ଯେ ନା ନେଇ ଆସିତା ବସ୍ ଷ୍ଟାଣ୍ଡ, ତ ବସ୍ ଲାଗିଥିଲା, ମୁଇଁ ପଲେଇ ଆସ୍ଲି। ବସ୍ ଷ୍ଟାଣ୍ଡ ନିକେ ଭାଇ ନେଇ ପଲେଇ ଯାଇଥିଲା। ତାରପରେ ମୁଇଁ ଘର୍କେ ଆସ୍ଲି, ଘର୍ ବନା ଚାଲିଛେ। ଇହାଦେ ଦେଖ, ଘର୍ ବହୁତ ଦିନ ହେଇଗଲା ଘର୍ ବନା ଚାଲିଛେ, ହେଲେ ଘର୍ ବି ନେଇ ଆସୁଥାଇ ମୁଇଁ। ଏବେ ହଲ୍, କିଚେନ୍ ସବୁ ଏଇଟା ରେଡ଼ି ହଉଛେ। ତ ସରସ୍ୱତୀ ପୂଜା ତକ୍ ତ ରେଡ଼ି ହେଇଯିବା ଲେଖେ ଲାଗୁଛେ। ବହୁତ ଦିନ ହେଇଗଲା ଘର୍ ବନା ଚାଲିଛେ, ଏତେ ଦିନ ହେଲାନ କହନି। ଘରୁ ଏକା ମୁଇଁ ଆସ୍ଲି ଭାଇ ସାଙ୍ଗେ ହୋଟେଲ୍କେ, କାଏଁ ଯେ ନା ଆମର୍ ହୋଟେଲ୍ରେ ଏକା ମା ଘରେ ସଭେ ଥିଲେ, ହେଥିଲାଗି ମୁଇଁ ହୋଟେଲ୍କେ ଆସ୍ଲି ସମସ୍ତଙ୍କର୍ ସାଙ୍ଗେ ନିକେ। ମା ଘରେ ଦେଖ ନାସ୍ତା ବନଉଛନ୍, ଏଇଟା ବ୍ରେଡ଼୍ ଚପ୍। କାହା କାହାକେ ପସନ୍ଦ ଅଛେ କହ। ହଁ, ମତେ ତ ଫିଲହାଲ୍ ଭଲ୍ ହି ନି ଲାଗେ ଏତେ। ସାମାନ ଖାନା ବି ଏଇଟା ରେଡ଼ି ହଉଛେ, କାଏଁ ଯେ ନା ହୋଟେଲ୍ରେ ଅର୍ଡ଼ର ଥିଲା ଆଜି କେକ୍, ତ ସେଠି ସବୁ ଭାତ ବନେଇଦେଲାନ, ସବଜି କଟା ହଉଛେ ଇଆଡ଼େ, ଆଉ ସବଜି ସୁବଜା ସବୁ କାଟି କୁଟା କରି ରେଡ଼ି ହେଇଗଲାନ। ମିକ୍ସ ସବଜି ଏକା ବନା ହଉଛେ ହୋଟେଲରେ। ତ ଭାଇ ଆଜି ସବୁ ଖାନା ବନଉଥିଲା, ଆଉ ମା ବନଉଥିଲେ, ମା ଭାଇ କରିକିନା ମିଶିକରି ଖାନା ବନଉଥିଲେ। ଏଟା କୋବି, ଆଲୁ, ସବଜି ମାନେ ସବୁ ମିକ୍ସ ତରକାରୀ ବନେଇଥିଲେ। ତାରପରେ ବନେଇଥିଲା ଚିକେନ୍, ଚିକେନ୍ ବନଉଥିଲା ଭାଇ। କେତେ ଚିକେନ୍ ଅଛେ ତ ମୁଇଁ ଜାନିନି, ବାକି ଭାଇ ଚିକେନ୍ ବନଉଥିଲା। ତାରପରେ ଡାଲି, ଭାତ ସବୁ ରେଡ଼ି ହେଇଥିଲାନ ଦୁଇ ତିନି ଜାଗା, କାଏଁ ଯେ ନା ଖାଇବାର୍ ଲାଗି ବହୁତ ଜଣ ଥିଲେ, ସେଥିର୍ଲାଗି ସବୁ ରେଡ଼ି ରୁଡ଼ା ହେଇଗଲା। ଖାନା ଖୁନା ବି ମା ଘରେ ଦେଇଦେଲେ। ତାରପରେ ଆମେ ଖାଇ ବସିଥିଲୁ। ତ ଇଆଡ଼େ ଗୋଟେ ଆଡ଼େ ଆଲୁ ସୋୟାବିନ୍ ବସେଇ ଦେଇଥିଲେ। ସବୁ ଆଜି ଖାନା ଭାଇ ବନେଇଥିଲା, ବହୁତ ଟେଷ୍ଟ ବନେଇଥିଲା ଖାନା ମାନେ। ତାରପରେ ମାଛ ବି ବନେଇଥିଲା, ଯେନ୍ଟା କି ମୋର୍ ଫେଭରେଟ୍। ଆଉ ମାଛ ସବୁ ଭଲ୍ ଲାଗୁଥିଲା। ତାରପରେ ଗୋଟେ ଆଡ଼େ ଚୁନା ମାଛ ଫ୍ରାଏ ହଉଥିଲା। ମାଛ ଫ୍ରାଏ ହେଇସାରିଲା ପରେ ସମସ୍ତେ ଖାନା ଖୁନି ଖାଇଲେ। ଆମକୁ ଖାଇବାର୍କେ ତ ଲେଟ୍ ହେଲା। ତାରପରେ ଆମେ ଖାନା ଖାଇ ବସିଲୁ। ଖାନା ଖାଇଲା ବେଲେ ଥିଲା ଚିକେନ୍, ଭାତ ଆରୁ ଚିଙ୍ଗଡ଼ି ସୁଖାଡ଼ା। ତାରପରେ ସନ୍ଧ୍ୟା ଟାଇମ୍ରେ ମା ଘରେ ସମସ୍ତଙ୍କ ଲାଗି ଚାହା ବନେଇଥିଲେ, ତ ଚାହା ପିଇଥିଲୁ। ତାରପରେ ଟିକେ ସନ୍ଧ୍ୟା ଟାଇମ୍ରେ ମୁଢ଼ି ଚଟନି ମିଶେଇକିନା ସଭେ ଖାଇଥିଲୁ, ଭଲ୍ ଲାଗିଥିଲା। ତ ଭିଡ଼ିଓ ଭଲ୍ ଲାଗଲେ ଜରୁର ଚ୍ୟାନେଲ୍ ସବସ୍କ୍ରାଇବ୍ କରି।